ହ୍ୟାଲୋ, ସମସ୍ତଙ୍କୁ ମୋ ନମସ୍କାର। ଆଜି ବନାମା ଲିଆ ଜୁଗାର। ସେଥିଲାଗି ପହଲା ଚୁଲିରେ ଆମେ ଏଇଟା ଗଞ୍ଜ ବସେଇଦେମା। ଗଞ୍ଜରେ ଟିକେ ଖାରକେ ଚାରି ସାଇଡ଼୍ ଖୁରେଇ ଦେମା। ତାରପରେ ଆମେ ଗୁରକେ ଦେଇକି ଗୁରକେ ଭଲସେ ମେଲ୍ଟ କର୍ମା। ସେଟା ମେଲ୍ଟ ହଉଛି କିନି ମଝିରେ ମଝିରେ ଆମକୁ ଚେକ୍ କରବାକେ ବି ପଡ଼ବା। ଟିକେ ଟିକେ ଚେକ୍ କରୁଥମା ଗୁରଟା ହେଲା କିନି। ଭଲସେ ଲଠ ଲଠା ହେଇଗଲେ ଆମର ଗୁରଟା ପାଗ ଠିକ୍ ହେଇଯିବା। ଦେଖୁନ୍, ଏନ୍ତିକିରି ଚେକ୍ କରୁଛନ୍ ଇଟା ଆମର୍ ମା, ଆର୍ ପାଗ ହେଇଗଲା ବୋଲଛନ୍। ଏବେ ତାପରେ ଲିଆରେ ଆମେ ଗୁରକେ ଧୀରେ ଧୀରେ ରୋକମା। ଯେତ୍କି ଲାଗ୍ବା ଠିକ୍ ହିସାବରେ ଲଗାମା। ବେଶୀ ଗୁର ଦେଇଦେଲେ ବି ଭଲ୍ ନାଇଁ ହୁଏ, ଦେଖିକି। ତାପରେ ତାହାକେ ଭଲସେ ସାନିକି ଠିକ୍ ଯଦି ହେଇଗଲା, ଯେତ୍କି ଆପଣ ଦେବାର୍ କଥା ଠିକ୍ ହିସାବରେ ଦେବେ। ବେଶୀ ଦେଲେ ବି ଭଲ୍ ନାଇଁ। ଗୁର ପାଗ ଫେର୍ ଭଲ୍ ନାଇଁ ହେଇଥିଲେ ଯୁଗାର ଆମର୍ ଝଡ଼ି ଯାଏସି, ନାଇଁ ହୁଏ। ଏବେ ଦେଖୁନ୍, ହେଇଗଲାନ ଭଲସେ ଆମର୍ ପାଗ। ତାରପରେ ଏତାକେ ଆମେ ଗୋଟେ କୁଲାକେ ରୁକିଦେମା ଆଉ ତାହାକେ ପହଲା ଆମେ ଠିଆ କର୍ମା। ଜାଗରକେ ପହଲା ଠିଆ କର୍ମା। ତାରପରେ ଧୀରେ ଧୀରେ କିରି ଆମେ ତାହାକେ ଦବେଇ ଦବେଇ ଟାନ୍ କରିଦେଲେ ଆଉ ଜାଗରଟା ନାଇଁ ଝଡ଼େ, ଆମର୍ ଯୁଗାର ଭଲ୍ ହେଇଯିବା। ତାହାକେ ଏନ୍ତି ଦବେଇ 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 ଜୋରସେ ଜାକି ଜାକି ଟାନ୍ କରିଦେଲେ ଯୁଗାରଟା ରହିଯିବା ଆମର୍, ଆଉ ନାଇଁ ହୁଏ। ଦେଖୁନ୍, କେତେ ସୁନ୍ଦର ହେଲା। ଏବେ ଆମର୍ ଯୁଗାର ରେଡ଼ି ହେଇଗଲା। ତାର୍ ସାଙ୍ଗେ ଆମେ ବନାମା ଲିଆ ଲଡ଼ୁ। ଦେଖୁନ୍, ଲିଆ ଲଡ଼ୁ ବି କେତେ ସୁନ୍ଦର ହେଇଗଲା। ଏବେ ଆମର୍ ଯୁଗାର ଆଉ ଲିଆ ଲଡ଼ୁ ପୁରା ପରଫେକ୍ଟ ଭାବରେ ବନିକିରି ରେଡ଼ି ହେଇଗଲା।